ଭାରତୀୟ ଜନତା ପାର୍ଟିକେ ସମର୍ଥନ କଲେ, ଭାରତୀୟ ଜନତା ପାର୍ଟିର ସପୋର୍ଟରେ ଭିଡିଓ ବନାଲେ, ଭାରତୀୟ ଜନତା ପାର୍ଟିର ସମର୍ଥନରେ ଯଦି ଜଣେ ସୋସିଆଲ ମିଡିଆକେ ଆସିକରି କୌଣସି ୟୁଟ୍ୟୁବରଟେ ହଉ କି ସାମ୍ବାଦିକ ହଉ, ଭାରତୀୟ ଜନତା ପାର୍ଟିର ପ୍ରଚାର ପ୍ରସାର କଲେ, ସୋସିଆଲ ଠଗର ନାଁରେ ବିଜୁ ଜନତା ଦଲ ଏଫଆଇଆର ଦଉଛେ ଆଜ୍ଞା, ଏଫଆଇଆର। ଥାନାକେ ଯାଇକରି ଆଇନର ଆଶ୍ରା ନଉଛେ। ଯେ ସ୍ପଷ୍ଟ ହିସାବେ କହେବାରକେ ଗଲେ କାଁ ହେଲା ଯେ ଭାରତୀୟ ଜନତା ପାର୍ଟିକେ ଜଣେ ସମର୍ଥନ କରି କରି ଜେଲ ଯାତ୍ରା କରବା ଆଜ୍ଞା? ଯେନ୍ 24-25 ବରଷ ଭିତରେ ବିଜୁ ଜନତା ଦଲ ଗୁଣ୍ଡାଗର୍ଦି କରିଛେ, ଭାରତୀୟ ଜନତା ପାର୍ଟିର ଅସଂଖ୍ୟ ସମର୍ଥକମାନେ ଜେଲ ଯାତ୍ରା କରିଛନ୍, ମର୍ଡର ହେଇଛନ୍, ମାର ଖାଇଛନ୍, ଗାଁରୁ ବାସନ୍ଦ ହେଇଛନ୍, ତାକର ଇଲେକ୍ଟ୍ରିକ କଟା ଯାଇଛେ, ଇଭିନ୍ ଯଦି କେନ୍ ରାସ୍ତାରେ ଦୁକାନ ଦେଇଥିଲେ ଦୁକାନ ବି ପୁଡ଼ା ଜଲା ହେଇଛେ, ବନ୍ଦ କରା ହେଇଛେ ଆଜ୍ଞା। ଯେ ଭାରତୀୟ ଜନତା ପାର୍ଟି 24 ବର୍ଷର ତଲେ ତାର ଯେନ୍ ପ୍ରକାରର ସ୍ଥିତି ଥିଲା, ବର୍ତ୍ତମାନ ଲୋକଲୋଚନରେ ଲୋକ ବିଶ୍ୱାସ ଭାଜନ କରି କରି ବିଜେପିକେ ଭୋଟ ଦେଲେ। ବର୍ତ୍ତମାନ 2 ବର୍ଷ ମାସେ ଖଣ୍ଡେ ହେଇଗଲା ଭାରତୀୟ ଜନତା ପାର୍ଟି ସରକାରରେ ରହେବାରଟା। ତଥାପି ବିଜୁ ଜନତା ଦଲ ବାଲେ ଯିଏ ସମର୍ଥନ ଦଉଛେ ଭାରତୀୟ ଜନତା ପାର୍ଟିକେ, ସୋସିଆଲ ଠଗର ନାଁରେ ଏଫଆଇଆର ଦଉଛନ୍, ଥାନାକେ ଯାଇକରି ଆରେଷ୍ଟ କରୁଛନ୍ ସେ ସୋସିଆଲ ମିଡିଆରେ ଯିଏ ରହୁଛେ ଆଜ୍ଞା। ତ ବର୍ତ୍ତମାନ ଯେହେତୁ ଭାରତୀୟ ଜନତା ପାର୍ଟିର ସରକାର ଅଛେ, ଆପଣମାନଙ୍କୁ ଯିଏ ସମର୍ଥନ ଦେଇଛେ, ଜେଲ ଯାତ୍ରା କରିଛେ, ତାର ଲାଗି ଭାରତୀୟ ଜନତା ପାର୍ଟି କାଣା କରୁଛେ ଆଜ୍ଞା? କାଣା କରୁଛେ? ଯଦି ଆପଣଙ୍କର ଶାସନ ଥାଇକରି ଯଦି ଆପଣଙ୍କୁ ସମର୍ଥନ ଦଉଥିଲା ଲୋକଟେ ଯଦି ଜେଲ ଯିବା, କାଁ ହେଲା ଯେ ଭାରତୀୟ ଜନତା ପାର୍ଟିକେ ସମର୍ଥନ କରବେ ଆଜ୍ଞା? ଆପଣମାନେ ସ୍ପଷ୍ଟତାର ସହିତ ଗୁଟେ ଅନୁମାନ କରୁନ୍, ଯେନ୍ ମାନେ ଲୋକ ବିଶ୍ୱାସ କରି କରି ଭୋଟ ଦେଲେ ଯେ ବିଜୁ ଜନତା ଦଲର ବିରୋଧରେ ଦେଲେ ଆଜ୍ଞା, ଯେ ଇମାନେ ବିଜୁ ଜନତା ଦଲ ତ ନୂଆ କିଛି ଗୁଟେ କରି କରି ସମାଜକେ ଦେଖାବେ। କାଁଟା କଲେ ଆଜ୍ଞା? ଖାଲି ପାର୍ଟି ବଦଲିଲା, ବିଜେଡିଟା ବିଜେପି ହେଲା। 2 ଦିନ ତଲେ ଦେବାଶିଷ ସାମନ୍ତରାୟ ବିଜେଡିକେ ଛାଡ଼ଲେ, ବିଜେପିକେ ଯୋଗଦାନ ଦେଲେ, ବିଜେପି ଆଡ଼ୁ ପୁଣି ପଠାଗଲା ତାହାକୁ ରାଜ୍ୟସଭାକେ। ଭାରତୀୟ ଜନତା ପାର୍ଟିରେ କାଣା ଲୋକ ନାଇଁ ଥାଇ ଯେନ୍ ମାନେ ଅନବରତ ପରିଶ୍ରମ କରିଛନ୍, ବଲିଦାନ ଦେଇଛନ୍? କୁହା ହଉଛେ ଆଜ୍ଞା, ଭାରତୀୟ ଜନତା ପାର୍ଟିର ଲୋକ କହୁଛନ୍ ଯେ ଭାରତୀୟ ଜନତା ପାର୍ଟି ଏପରି ଗୋଟେ ପାର୍ଟି ଏ, ଯେନ୍ଥୁ କି ମଣ୍ଡଳ ସଭାପତିଟେ ବି କେନ୍ଦ୍ରମନ୍ତ୍ରୀ ହେଇପାରସି, ଯେନ୍ଥୁ ଶିଶୁ ମନ୍ଦିରର ମାଷ୍ଟର ଜଣେ ମୁଖ୍ୟମନ୍ତ୍ରୀ ହେଇପାରସି, ଯେନ୍ଥୁ ଜଣେ ଚାହା ବିକାଲିଟେ ଆଜ୍ ପ୍ରଧାନମନ୍ତ୍ରୀ ହେଇପାରିଛେ। ଭାରତୀୟ ଜନତା ପାର୍ଟିର ନୀତି ନିୟମ ଗୁଟେ ଦୁସରା ଯାଏସି। କାଣା ଜାନିଥିଲେ ଯେନ୍ ମାନେ ପ୍ୟାରାସୁଟ କ୍ୟାଣ୍ଡିଡେଟ ହେଇକରି ଆସିକରି ଆପଣ ରାଜ୍ୟସଭାକେ ପଠାଲେ, ସେମାନେ କାଣା ଜାନିଥିଲେ ଭାରତୀୟ ଜନତା ପାର୍ଟିର ନୀତି ନିୟମ ଆଦର୍ଶ ବାବଦରେ? ବର୍ତ୍ତମାନ ଯେନ୍ ସ୍ଥିତି ହେଇଗଲାନ ଭାରତୀୟ ଜନତା ପାର୍ଟିର, ଯେ ପ୍ରତ୍ୟେକ ଜାଗାରେ ଗୁଟେ ଗୁଟେ ଗାଁରେ 10-10 ପାର୍ଟି ହେଇକରି କାମ କରୁଛନ୍, ଗୋଡ଼ ଘିଚା ନୀତି ଚାଲିଛେ ଆଜ୍ଞା, ପିସି କାରବାର ଚାଲିଛେ। ଆରୁ ଇ ଜାଗାରେ ଯେନ୍ ମାନେ ନୂଆ ହେଇକରି ଛତା ପାର୍ଟି ବାଲେ ଆଜ୍ଞା, ନୂଆ ହେଇକରି ଏଇଛନ୍, ତାକର ପଦ ପଦବୀରେ ଥିବା ଯେନ୍ ମାନଙ୍କୁ ଭାରତୀୟ ଜନତା ପାର୍ଟି ପଦ ପଦବୀ ଦେଇଛେ, ସେହି ଲୋକମାନେ ପ୍ରବଳ ମାତ୍ରାରେ ପଇସା ଅସୁଲ କରି କରି କଂଗ୍ରେସରୁ ବିଜେଡିରୁ ଆଇଥିବାର ଲୋକକୁ ଠିକା କାମ ଦଉଛନ୍। ଆର୍ ପ୍ରକୃତ କର୍ମୀ ଯିଏ ଆଜ୍ଞା, ସେ ଭୁଖେ ମରୁଛେ, ଭୁଖେ ମରୁଛେ ଆଜ୍ଞା। ଯେ ସମର୍ଥନ ଦେଇଛେ ସେ ଜେଲ ଯାତ୍ରା କରବାରକେ ପଡୁଛେ ତାହାକେ। ତ ଇଥୁ ସ୍ପଷ୍ଟ ହିସାବେ ଜଣା ପଡୁଛେ ଯେ ଆପଣଙ୍କର କେତେ ଦୂର ତକ୍ ଉଜ୍ଜ୍ୱଳ ଭବିଷ୍ୟତ ଥିବା, ଆପଣମାନେ ଅନୁମାନ କରୁନ୍। ଯେନ୍ ମାନେ ବଲିଦାନ ଦେଇଛନ୍, ଆପଣଙ୍କର ଲାଗି ଜେଲ ଯାଇଛନ୍, ଆବାଜ ଉଠେଇଛନ୍। ମୁଇଁ ଗୁଟେ ସ୍ପଷ୍ଟ ଉଦାହରଣ ଆପଣମାନଙ୍କର ସାମ୍ନାରେ ଦେବାରକେ ଚାହୁଁଛେ ଯେ ଭଟଲି ନିର୍ବାଚନ ମଣ୍ଡଳୀ ଓଡ଼ିଶାର ସବୁଠୁ ବଡ଼ ନିର୍ବାଚନ ମଣ୍ଡଳୀ ଆଜ୍ଞା। ଆର୍ ଇନୁ ଯେ ବିଜେଡି ସମୟରେ ଯେ ଏମଏଲଏ ଥିଲେ, ପୂର୍ବତନ ମନ୍ତ୍ରୀ, ଏମଏଲଏ, ବାହୁବଳୀ ନେତା ସୁଶାନ୍ତ ସିଂ ଏଡ଼କି ଦବଦବା ଜାହିର କରିଥିଲେ ଆଜ୍ଞା, ଯେ ବର୍ତ୍ତମାନ ବି ଯେ ଏମଏଲଏ ଅଛନ୍ ଭଟଲି ନିର୍ବାଚନ ମଣ୍ଡଳୀରେ, ତାହାକୁ ଅଟକାଇ କରି ସୋହେଲାରେ ମର୍ମନ୍ତୁଦ ଆକ୍ରମଣ କରାଗଲା, ମରିଗଲା ବୋଲି ଛାଡ଼ି ନେଲେ ଆଜ୍ଞା। ସେ ସମୟକେ ଭାରତୀୟ ଜନତା ପାର୍ଟି ଆଜ୍ ଯେନ୍ ମାନେ ମୋର୍ କକା, ମୋର୍ ଦଦା, ମୋର୍ ବବା, ମୋର୍ ଭାଇ ବୋଲି କରି ଏମଏଲଏକେ କହୁଛନ୍, କେନୁ ଶୁଇଥିଲେ ଆଜ୍ଞା? ସୁଶାନ୍ତ ସିଂର ଭୟରେ ସୋସିଆଲ ମିଡିଆରେ ଲାଇକଟେ କରବାର ହିମ୍ମତ ନାଇଁ ଥେ। ସେ ସମୟରୁ ଆମେ ଲଢ଼ତେ ଲେଇଛୁ, ତାକର ବିରୋଧ କରତେ ଲେଇଛୁ। ଓପନଲି 10 ମାଇଲ ଛକେ ଗୁଲି ଫାୟାର କରାହଉଛେ ଆମର ଉପରକେ। ଗୁଲି ଫାୟାରିଂ କରାହଉଛେ, ତତେ ପିଟବୁ ମାରମୁ ବୋଲି ବର୍ତ୍ତମାନ ଭାରତୀୟ ଜନତା ପାର୍ଟିର ସରକାରର ଅମଲରେ ବି ଆଜ୍ଞା ଲିଖି କରି ଦଉଛନ୍, ଲିଖି କରି ସୋସିଆଲ ମିଡିଆରେ। ଗଲା ଥର ବ୍ଲାଙ୍କ୍ସ ଫାୟାରିଂ ହେଲା, ୱେଟ କର ବାଜବା, ତୋର ଏମଏଲଏ କେ ଚପଲ ଥୁ ପିଟମୁ ବୋଲିକି ଲିଖି କରି ଦଉଛନ୍। ସେଇ ସବୁ କଥା ସମସ୍ତଙ୍କର କାନକେ ନେଲା ପରେ ବି ସୁପ୍ତ ଅବସ୍ଥାରେ ଭାରତୀୟ ଜନତା ପାର୍ଟିର କର୍ମୀମାନେ। କେତେ ଦୂର ତକ ଆପଣଙ୍କର ଶାସନ ଚାଲିଛେ? ନିଜର ବତ୍ରେ ନିଜେ ଖାଲି ଏମଏଲଏ ମାନେ କମାବାର ବୁଣେ ଚାଲିଛନ୍, ବଡ଼ ବଡ଼ ଗାଡ଼ି ବସୁଛନ୍, ତାକର ଦରମା ବଢ଼ାବାର ଚକ୍କରରେ ଚାଲିଛନ୍, କ୍ୟାରିୟର ବନାବାର ଚକ୍କରରେ ଚାଲିଛନ୍, ମନ୍ତ୍ରୀ ହେବାର ରେସରେ କେନ୍ତା କରି ଆଗକେ ରହେବେ ସେ ହିସାବେ ଚାଲିଛନ୍। ମୁଖ୍ୟମନ୍ତ୍ରୀର ଦଦା ମରଲେ ଆପଣ ମାନେ କେନ୍ଦୁଝର ତକ ଯାଇ ପାରୁଛନ୍, କିନ୍ତୁ ଆପଣଙ୍କୁ ଯେ ସମର୍ଥନ କରି କରି ଆଜକା ବିଧାନସଭାକେ ପଠେଇଛେ, ତାର ଘରକେ ମାରବାର ଆପଣଙ୍କର ହିମ୍ମତ ନାଇନ ଆଜ୍ଞା। ତ ଇ ଜାଗାରେ ଏଟା ନୁକସାନ କାହାର ନୁହେସେ? 5 ବର୍ଷ ଲାଗି ଯଦି ଆପଣ ଏମଏଲଏ ହେବାର କେ ହେଇଛନ୍ ତ ଠିକ କାମ କରୁଛନ୍, ନା ତ ସଂଗଠନକେ କେନ୍ତା କରି ମଜବୁତ କରି କରି ରଖବେ ସେ ପ୍ରକାର କର୍ତ୍ତବ୍ୟଟେ କରୁନ୍। ଆର୍ ବିଜୁ ଜନତା ଦଲର ଲୋକକୁ ମୁଇଁ ସ୍ପଷ୍ଟତାର ସହିତ ଶୁଣେଇ ନେବାର କେ ଚାହୁଁଛେ ଯେ ବିରୋଧ କରାଯାସି ଗଣତନ୍ତ୍ର, ବିରୋଧ କରବାର କେ ମନା ନାଇନ, ଆପଣ ବିରୋଧୀ ଦଲରେ ଅଛନ୍, ବିରୋଧ କରି ପାରବେ, କିନ୍ତୁ ରୋଡ ଉପରେ ଆଲବମ ଡ୍ୟାନ୍ସ କରି କରି ଛୋଟ ଛୋଟ ଛୁଆକର ନାଁରେ ଫାଇଦା ଉଠେଇ କରି, ଆମେ ଏଇ କଥା ନାଇଁ କହେବାର, ବିଜେପି ଯେନ୍ ଶିକ୍ଷା ନୀତି ଆନିଛେ ପ୍ରବଳ ତ୍ରୁଟି ଅଛେ, ଆମେ ବିରୋଧ କରିଛୁଁ। କିନ୍ତୁ ଆପଣମାନକୁ ହେ କଥା ନାଇଁ ଫବବାର ଆଜ୍ଞା। ନିମୁଡ଼ା ନିମୁଡ଼ା ଡ୍ୟାନ୍ସ ନାଚି କରି, ଅଟା ହଲେଇ କରି, ଲେମ୍ହୁ ମାଲ ପିନ୍ଧି କରି, ଝାଲମୁଢ଼ି ବିକା, ଇହାଦେ ଠିକ ସିଷ୍ଟମ କେ ଆଇଛ ଯେ ହେ ଝାଲମୁଢ଼ି ବିକବ ଆର୍ ଲେମ୍ହୁ ମାଲ ଜାଗାରେ ଚପ୍ପଲ ମାଲ ପିନ୍ଧେଇ କରି ଲୋକ ତମକୁ ଯେତେବେଲକେ ବୁଲାବେ, ବର୍ଷେ 2 ବରଷ ନୁହେଁ, ସେ 24 ବର୍ଷ ତକ ତମର ଗୁଣ୍ଡାଗର୍ଦି ଶାସନ ଦେଖିଛନ୍। ଇହାଦେ ଯେନ୍ ପ୍ରକାର କାମ କରୁଛ ତମେ, ପିଠା ଯୋଜନା କେତେ କୋଟିର ଖର୍ଚ୍ଚ କରିଛ ଆଜ୍ଞା? ପିଠା ଯୋଜନା 300 କୋଟିର ଖର୍ଚ୍ଚ ହେଇଛେ। ନୂଆ ଓ ଜାଗାରେ ଆପଣ ମାନେ କାଣା କଲେ? ମୋର ଓଡ଼ିଶା, ନବୀନ ଓଡ଼ିଶା, ସେଇ ପାଣ୍ଡୁ ବୁଲି ବୁଲି ବିଭିନ୍ନ ଜାଗାକେ ଯେନ୍ ଅଶ୍ଳୀଳ ନୃତ୍ୟ ଷ୍ଟୁଡେଣ୍ଟ ମାନଙ୍କର ସାମ୍ନାରେ କରାଗଲା, ଆର୍ କୌଣସି ମୁଦ୍ଦା ନାଇଁ ପାଇକରି ଔଷଧ ବିକଳରେ ତାଟିଆ କାମୁଡ଼ିବା ଭଳିଆ କାମ କରୁଛନ୍ ଆପଣ ମାନେ। ଇଟା ପବ୍ଲିକ ଦେଖିଛନ୍, ପବ୍ଲିକ ଜାନିଛନ୍, ଆପଣଙ୍କର ବାବଦରେ ସମସ୍ତେ ସଚେତନ ଅଛନ୍। ଆର୍ ନାଇଁ ହେଇପାରେ ଆଜ୍ଞା, ଆର୍ ଯେତେ ବିରୋଧ କଲେ ବି ହେ ବିରୋଧଟା ଆପଣ ମାନକୁ ନାଇଁ ଫବବା ଯେ ନିଜର ଭିତରର କଳାକାରକେ ଆପଣ ମାନେ ଦେଖେଇଛନ୍। ଆର୍ ଆଲବମ ଡ୍ୟାନ୍ସ ଯେନ୍ କରିଛନ୍, ମୁଇଁ ସେ ନାଚିର ଲାଗି ତ ଧନ୍ୟବାଦ ଦଉଛେଁ ଆଜ୍ଞା। ବଢ଼ିଆ ନାଚିଛନ୍, ନିମୁଡ଼ା ନିମୁଡ଼ା ଡ୍ୟାନ୍ସରେ ବଢ଼ିଆ ନାଚିଛନ୍। ମୁଇଁ ଯଦି ପାସେ ଥିତି, ଟଙ୍କେ 2 ଟଙ୍କା ତ ପ୍ରାଇଜ ବି ଦେଇଥିତି ଆଜ୍ଞା, ପ୍ରାଇଜ ଦେବାର କଥା। କିନ୍ତୁ ବିରୋଧ ଆଳରେ ଇ ପ୍ରକାରର ବି ବିରୋଧ ପ୍ରଦର୍ଶନ ନାଇଁ କରୁନ୍, ଯଦ୍ୱାରା କି ସମାଜରେ ଆପଣ ମାନେ ଲୋକ ଲଜ୍ଜାରେ ପଡ଼ବେ, ଲୋକ ହସୁଛନ୍ ଆପଣ ମାନକୁ। ସେଇ ସବୁ ବିଷୟକେ ଯଦି ଆମେ ଗୁଟେ ସାଇଡକେ ରଖିନେମା, ଭାରତୀୟ ଜନତା ପାର୍ଟିର ପ୍ରତ୍ୟେକ ଏମଏଲଏ ମାନେ, ଯେନ୍ଟା କି ଆପଣ ଦେଖିଥିବେ କାଲି ପରଦିନ ସୁରେଶ ପୂଜାରୀକେ ବିରୋଧ କରିଛନ୍ ନିଜର ଦଲର ଲୋକ ଆଜ୍ଞା। ପ୍ରତ୍ୟେକ ଲୋକକୁ ବିରୋଧ କରବେ, ଆପଣ ମାନେ ଭଠାକେ ବାହାରି ନାଇଁ ପାରନ୍, କର୍ମୀ ସାଙ୍ଗେ ରହୁନ୍। ଯେନ୍ ମାନେ ପ୍ରକୃତରେ ଆପଣଙ୍କର ଲାଗି ବଳିଦାନ ଦେଇଛନ୍, ପାର୍ଟିକେ ଠିଆ କରବାର ଲାଗି ତାକର ଯୋଗଦାନ ରହିଛେ, ସେ ତାକର ସାଙ୍ଗେ ରହୁନ୍, ତାକର ଦୁଃଖ ସୁଖକେ ରହୁନ୍। କର୍ମୀ, ପ୍ରକୃତ କର୍ମୀ ଭୁଖେ ମରୁଛେ ଆର୍ ନବାଗତ ଲୋକ ଠିକା ଆନି କରି ଆଜ୍ଞା କରୋଡ଼ ଟଙ୍କା କମଉଛନ୍। ଏମଏଲଏ ମାନେ ଫୁଲମାଲ ପିନ୍ଧେଇ ହେବାର କେ, ଗୋଡ଼ ଧୋଇ ହେବାର କେ, ମଞ୍ଚ ଉପରକେ ଚଢ଼ି କରି ନଚା ଡେଗା କରବାର କେ, ଇ ପ୍ରକାର ସ୍ଥିତି ଲାଗି ଯେନ୍ ପ୍ରକାର ଧୋପ ଧୋପ ସାର୍ଟ ମାନେ ମାଖି କରି, ଚଷମାଟେ ଲେଖା ଦେଇ କରି ଆପଣ ମାନେ ଯାଇକରି ଏସ୍ ଆରାମ କରବେ ପବ୍ଲିକ ଗରିବ ଦୁଃଖୀର ଟିକସ ପଇସାରେ ବୋଲି କରି ଆପଣଙ୍କୁ ବିଧାନସଭାକେ ପଠା ନାଇଁ ଆଜ୍ଞା। ଗରିବ ଦୁଃଖୀର କଥା ଶୁନବେ, ଲୋକଙ୍କର ସମସ୍ୟା ସମାଧାନ କରବେ। ସମକୁ ଯାଇ ନାଇଁ ବନଲା ବୋଲି ଜଣେକେ ଭୋଟ ଦିଆ ହେଲା, ଆର୍ କର୍ମୀ ଗଲେ ଆପଣ ମାନଙ୍କର ଅଫିସକେ କହୁଛନ୍ ଯେ ପଇସା ଦେଇକରି କେନ୍ତା କରି ଭୋଟ ଜିତା ଯାସି ଆମେ ଜାନିଛୁଁ। ହେଥୁ ଆଏସ କମତେ ଲଉଛେ, ପାର୍ଟିର ଆଏସ କମୁଛେ, ଆର୍ ଆପଣ ମାନେ ଯେନ୍ ମାନେ ଏମଏଲଏ ହେଇଛନ୍, ଆପଣ ମାନଙ୍କର ବି ଭବିଷ୍ୟତର ଆୟୁ କମତେଲ ଯାଉଛେ। ଏଥିର ଉପରେ ଯତ୍ନବାନ ହେଇକରି ରହେବେ। ପ୍ରକୃତ ଯେ ସମର୍ଥନ ହେ, ତାର ଦୁଃଖ ସୁଖ ଲାଗି ଆପଣ ମାନେ ସାମିଲ ହଉନ୍। ବିଜୁ ଜନତା ଦଲର ପିରିୟଡକେ ତାକର କର୍ମୀ ମାନେ ମର୍ଡର କରୁଥିଲେ ଆର୍ ଜେଲ ନାଇଁ ଯାଉଥାଏ ଆଜ୍ଞା। ଆପଣଙ୍କୁ ଯେ ସମର୍ଥନ କରୁଛେ ସୋସିଆଲ ମିଡିଆରେ, ତାହାକେ ଯଦି ଜେଲ ଯିବାର କେ ପଡୁଛେ, ଆର୍ କାଁ କରି ଭାରତୀୟ ଜନତା ପାର୍ଟିକେ ଜଣେ ସମର୍ଥନ କରବା ଆଜ୍ଞା? ଇ ସବୁ ସମସ୍ୟା ଉପରେ ଆପଣ ଟିକେ ସତର୍କ ରହେବେ, ଜାଗୃତ ରହେବେ। ଆର୍ ସମସ୍ତଙ୍କୁ ନେଇକରି ବସୁଧୈବ କୁଟୁମ୍ବକମ୍ ଇ ନୀତି ଅବଲମ୍ବନ କରି କରି ଆଗକେ ସମକୁ ସାଖଲି କରି ଚଲବେ ବୋଲି କରି ଆପଣ ମାନକୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ। ଜୟ ମା ସମଲେଇ, ଜୟ ଶ୍ରୀ ରାମ, ଜୟ କୋଶଲ।